ଜୟ ମା ସମଲେଇ। ଆପଣମାନକେ ୱେଲକମ୍ କରୁଛେଁ ରାନୀ କୁକିଂ ଭ୍ଲଗ୍‌କେ। ତ ଆଜିକା ଆମେ ବନାମା କୁକୁଡ଼ୋ ଆର୍ ଆଲୁ ଭଜା। ଆମର୍ ଆଡ଼େ ତ ଇତାକେ କୁକୁଡ଼ୋ କହେସନ୍, ଆପଣଙ୍କର ଆଡ଼େ କାଣା କହେସନ୍ ଯେ ଜରୁର କମେଣ୍ଟ କରବେ। ତ ମୁଇଁ ଇନୁ କୁକୁଡ଼ୋ ଆଉ ଆଲୁକେ ଲମ୍ବା ଲମ୍ବା କରି କାଟିକରି ଧୁଇ ଦେଇଛେଁ, ଦେଖୁନ୍। ତାପରେ ମୁଇଁ ଏଥିରେ ମିଶାବାର୍ ଲାଗି ନଉଛେଁ ଟମାଟର ଗୁଟେ, ଇତାକେ ବି ମୁଇଁ ହେନ୍ତା ଲମ୍ବା ଲମ୍ବା କରି କାଟି ଦେଇଛେଁ। ତ ଚାଲୁନ୍ ବନାମା। ପହେଲା ମୁଇଁ କରେଇରେ ତେଲ୍ ଗରମ କରୁଛେଁ, ସେଥିରେ ପକେଇଦେଲି ଜିରା ଆଉ ଶୁଖା ମିର୍ଚା। ଦେଖୁନ୍, ଜିରା ଫୁଟି ଗଲାନ। ଏଛିନ୍କା ଆମେ ଏଥିରେ ପକେଇଦେମା କାଟିକିରି ରଖିଥିଲା କୁକୁଡ଼ୋ ଆର୍ ଆଲୁକେ। ଇଟାକେ ଆମେ ଭାଜିଦେମା। ଦେଖୁନ୍, ମୁଇଁ ଇଟାକେ ପୁରା ଭାଜି ଦେଲିନ, ମିଶି ଗଲାନ। ଏଛିନ୍ ମୁଇଁ ଏଥିରେ ପକେଇ ଦଉଛେଁ ହଲ୍ଦି 1 ଚାମୁଚ, ଇଟାକେ ମିଶେଇ ଦେମା। ତାପରେ ମୁଇଁ ଏଥିରେ ପକେଇ ଦଉଛେଁ ନୁନ୍ 1 ଚାମୁଚ, ଇଟାକେ ବି ଆମେ ମିଶେଇ ଦେମା। ମିଶି ଗଲାନ। ଏଛିନ୍ ମୁଇଁ ଇଟାକେ ଲୋ ଫ୍ଲେମ୍‌ରେ ପ୍ଲେଟ୍ ଗୁଟେ କଭର୍ କରିକିରି ଛାଡ଼ିଦେମି। ଇଆଡ଼େ ଭାଜି ହଉଥାଉ, ଆମେ ଇଆଡ଼େ ଚାଲୁନ୍ ତାର୍ ଲାଗି ଗୁଟେ ପେଷ୍ଟ ବନାମା। ତ ମୁଇଁ ଇନୁ ନଉଛେଁ ସୁରସୋ, ଶୁଖା ମିର୍ଚା ଆଉ ଲେସୁନ୍, ଇଟାକେ ଆମେ ବାଟିଦେମା। ଦେଖୁନ୍, ଇଆଡ଼େ ଭଜା ଟିକେ ଭାଜି ହେଇଗଲାନ। ଏଛିନ୍ ମୁଇଁ ଏଥିରେ ପକେଇ ଦଉଛେଁ କାଟିକିରି ରଖିଥିଲା ଟମାଟରକେ। ଫେର୍ ଇଟାକେ ଆମେ ପ୍ଲେଟ୍‌ଟେ କଭର୍ କରିକିରି ଛାଡ଼ିଦେମା। ଦେଖୁନ୍, ଟମାଟର ଟିକେ ସିଝି ଗଲାନ ଆର୍ ଟିକେ ଟିକେ ବିଲି ଆସ୍ଲାନ, ଆର୍ କୁକୁଡ଼ୋ ଆର୍ ଆଲୁ ବି ଠିକ୍ ସିଝି ବସ୍ଲାନ। ଏଛିନ୍ ଆମେ ଏଥିରେ ପକେଇଦେମା ବାଟିକିରି ରଖିଥିଲା ସୁରସୋ ବଟାକେ। ଇଟାକେ ଆମେ ଭଲ୍ କରି ମିଶେଇଦେମା। ଦେଖୁନ୍, ମିଶି ଗଲାନ। ଏଛିନ୍ ଆମେ ଇଟାକେ କାଣା କର୍ମା କି ହାଇ ଫ୍ଲେମ୍‌ରେ ଏଖା ଭାଜ୍ମା, ଯେନ୍ତା କି ଟିକେ ସେ କଡ଼କଡ଼ା ହେବା। ଦେଖୁନ୍, ମୁଇଁ ଏନ୍ତା ହାଇ ଫ୍ଲେମ୍‌ରେ ଇଟାକେ ଏନ୍ତା ରଖିଦିଛେଁ। ତାପରେ ଇଟାକେ ମୁଇଁ ଉଲ୍ଟେଇ ଉଲ୍ଟେଇ ଦେମି। ହେନ୍ତା ଉଲ୍ଟେଇ ଉଲ୍ଟେଇ କରି ଥରେ ଦୁଇ ଥର ଭାଜ୍ଲା ପରେ ହାଇ ଫ୍ଲେମ୍‌ରେ ଭଜା ଆମର୍ ପୁରାପୁରି କଡ଼କଡ଼ା ହେଇଯିବା ଆଉ ପୁରା ଖାଇବାର୍ ଲାଗି ମସ୍ତ ଲାଗ୍ବା। ଦେଖୁନ୍, ରେଡ଼ି ହେଇଗଲାନ ଆମର୍ କୁକୁଡ଼ୋ ଆଲୁ ଭଜା। ତ ଆପଣମାନକୁ ମୋର୍ ଷ୍ଟାଇଲ୍‌ର କୁକୁଡ଼ୋ ଆଲୁ ଭଜା କେନ୍ତା ଲାଗଲା ଯେ ଜରୁର କମେଣ୍ଟ କରବେ। ଆଉ ରେସିପିଟା ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ।